ହ୍ୟାଲୋ, ନମସ୍ତେ, ଜୁହାର। ଆଉ ଗୁଟେ ନୂଆ ଭିଡ଼ିଓରେ ଆପଣମାନକେ ସ୍ୱାଗତ। ତ ଆଜି ମୁଇଁ ଭିଏତନାମରୁ ଇଣ୍ଡିଆ ଯାଉଛେଁ। ତ ଆପଣମାନଙ୍କର ଭଲ ପାଇବାର ସପୋର୍ଟ ଯୋଗୁଁ ବହୁତ ବହୁତ ଧନ୍ୟବାଦ, thank you ସବକେ। ତ ମୁଇଁ ଏଇ ହଷ୍ଟେଲ ରହୁଥିଲି, ସାକୁରା ହଷ୍ଟେଲ ବୋଲିକରି। ତ ଇନ ଦିନକେ 400 ଟଙ୍କା ଦେବାକେ ପଡ଼ୁଥିଲା, ଆଉ 4 ଦିନ ରହିଲି ଭାଇ। ଆଉ ଲାଷ୍ଟରେ ମୁଇଁ ଇଣ୍ଡିଆ ଯାଉଛେଁ, କାଏଁ ଯେ କି ମତେ ଚାଇନା ଯିବାର ଥିଲା। ହେଲେ ଚାଇନା କାଣା ହଉଛେ କି ଚାଇନା ଭିଜା ମିଲବାରଟା ବହୁତ ମୁସ୍କିଲ ହେଇଯାଉଛେ। ତ ଇ ଲଗ୍ନୁ ଲାଓସ୍ ଅଛେ, ଲାଓସ୍ ପରେ ଚାଇନା ଅଛେ। ତ ବହୁତ କମ୍ ଦୂର ହେ, ଯଦି ଟ୍ରାଭେଲିଂ କରିଥିତି ବେଲେ। ହେଲେ ବ୍ୟାଙ୍କ ଷ୍ଟେଟମେଣ୍ଟ ଦେଖାବାକେ ପଡ଼ବା, ତାର୍ ପରେ ଆପ୍ଲାଏ କରବା କାଜେ ଅଫିସକେ ଯିବାକେ ପଡ଼ବା। ତ ବହୁତ କଞ୍ଝଟ ହେ, ଯେନ୍ଟା କି ଗୁଟେ ବହୁତ ପ୍ରକ୍ରିୟା, ବହୁତ ପ୍ରକ୍ରିୟା। ତ ଷ୍ଟେଟମେଣ୍ଟ 1 ଲାଖ, 2 ଲାଖ ପଇସା ଦେଖାବାକେ ପଡ଼ବା। ତ ସେତେ ବି ନେନା, ସେଥିର୍ ଲାଗି ଘର୍ ଯାଇକରି ଆପ୍ଲାଏ କଲା ପରେ ହେବା। ଆଉ ଇହାଦେ ତ ପଇସା ବି ନେନା, ଯେତେବେଲେ ହେବା ସେତେବେଲେ ଟ୍ରାଭେଲ୍ କର୍ମୁ। ଆଉ ଇହାଦେ ମୁଇଁ ଯଦି ଯିବି ବେଲେ ନେପାଳ, ଭୁଟାନ ଆଡ଼େ କରିପାରେ। ତ ଦେଖ, ଏଇଟା ହଉଛେ ଗଲି, ଆଉ ଇ ଗଲିଟା ବସ୍ ଷ୍ଟାଣ୍ଡ ପାଖରେ ଅଛେ, ମାନେ ଇ ପାଖନୁ ଏୟାରପୋର୍ଟ 7.5 କିଲୋମିଟର ଅଛେ। ମତେ ଏୟାରପୋର୍ଟ ଯିବାକେ ପଡ଼ବା। ତାର୍ ଆଗରୁ ଯେତେ ବି ମୋର୍ ପାଖେ ପଇସା ମାନେ ଥିଲା, ଭିଏତନାମର ହେଲା, କମ୍ବୋଡିଆର ହେଲା, ଡଲର ହେଲା, ସେଟା ମାନକୁ ମୁଇଁ ଯେନ୍ଟା କି ଏକ୍ସଚେଞ୍ଜ କରିନେସି, ଡଲରରେ କରିନେବି, ଆଉ ଡଲରରେ କରବି ଆଉ ଯିବି ଆଉ ସେନ ଏକ୍ସଚେଞ୍ଜ କରିବି ଭାଇ। ତ ମୁଇଁ ଯାଏସି ମନି ଏକ୍ସଚେଞ୍ଜ ଅଫିସକେ ଆଉ ସେନ ଏକ୍ସଚେଞ୍ଜ କରବି। ତ ଏନ ଡିଜିଟାଲ ଅନୁସାରେ ଯଦି କହେମୁ ବେଲେ ବହୁତ ଉନ୍ନତି ହେଇଛେ। ଦେଖ, ସେନ ଟିଭି ମାନେ ଲାଗିଛେ, ବଡ଼ ବଡ଼ଟା ଆଡ଼ଭର୍ଟାଇଜ୍ ଚାଲିଛେ। ଏନ ବି ଇଟା କର୍ଭ ହିସାବରେ ଅଛେ, ଇଟା ବି ଚାଲିଛେ। ତ ଇଟା ଦୁକାନ ମାନେ ଅଛେ, ଇଟା ବେବି ମାନଙ୍କର କାଜେ, ଛୁଆ ମାନଙ୍କର ଲାଗି। ତାର୍ ପରେ ଏ ସାଇଡ଼୍ରେ ଅଛେ। ତ ଇଟା ଇଭିନିଂରେ ଇ ଜାଗାଟା ବହୁତ ବଢ଼ିଆ ଦିଶସି। ହେଲେ କାଣା ହଉଛେ କି ପ୍ରଦୂଷଣ ଜାଦା ହଉଛେ। ଗାଡ଼ି ମଟର ତମେ ଦେଖ କେନ୍ ହିସାବରେ ଚାଲିଛେ ଯେ, ଇ ଗାଡ଼ି ମଟର ଚାଲବାର୍ ତି ଏକା ଇଟା ପ୍ରଦୂଷଣ ହେଇଯାଉଛେ ଭାଇ। ତ ମତେ ମନି ଏକ୍ସଚେଞ୍ଜ କରବାର୍ ଲାଗି ଚାଲବାକେ ପଡ଼ବା 750 ମିଟର, ମାନେ 1 କିଲୋମିଟର ପାଖାପାଖି। ଆଉ ସେ ପାଖନୁ ଯଦି ମନି ଏକ୍ସଚେଞ୍ଜ ହେବା, ଭଲ୍ ରେଟ୍ ଦେବା ବେଲେ ତ ମୁଇଁ ବାଇକ୍ ବୁକିଂ କରବି, ମାନେ ଗ୍ରାବରେ, ଗ୍ରାବ ବୁକିଂ କରି କରି 7.5 କିଲୋମିଟର ଏୟାରପୋର୍ଟକେ ଯିବି। ଆଉ ଫ୍ଲାଇଟ୍ଟା ଅଛେ ରାତିର୍ 2:30 ନେ, ଆଉ କୋଲକାତା ମତେ ସୁଭାଷ ଚନ୍ଦ୍ର ଇଣ୍ଟରନ୍ୟାସନାଲରେ ପହଞ୍ଚାବା 4:30ରେ, ମାନେ 3 ଘଣ୍ଟା ଲାଗିଯିବା। ଟ୍ରାଫିକ୍ ଦେଖି ପାରୁଥିବ, କେନ୍ ହିସାବରେ ଟ୍ରାଫିକ୍ ଅଛେ ଯେ ଭାଇ। ଦିନ ରାତ ଏନେ ଖାଲି ଟ୍ରାଫିକ୍, ମୋଟରସାଇକେଲ ଉପରେ ମୋଟରସାଇକେଲ, ପୁରାପୁରି ବହୁତ କଁ କାଁ ଝଁ ଝାଁ ମ ମା ସବୁବେଲେ ହଉଥିସି। ଭିଏତନାମ, ଥାଇଲାଣ୍ଡ, କମ୍ବୋଡିଆ କେନ୍ତା କରି ଆସ୍ବ ଯେ, ସେଟା ବି ମୁଇଁ ଗୁଟେ ଭିଡ଼ିଓ ବନେଇଦେବି। ବହୁତ ସହଜିଆ ଭାଇ, ଯଦି ଆସ୍ବାକେ ଚାହୁଁଛ ବେଲେ ଆସିପାରବ, ଘୁମବାକେ ଚାହୁଁଛ ବେଲେ ଘୁମି ପାରବ। ହେଲେ ମତେ ତ ନାଇଟ୍ ଲାଇଫ୍ ମାନେ ଭଲ୍ ନାଇଁ ଲାଗେ, ସେଥିର୍ ଲାଗି ମୁଇଁ ନାଇଟ୍ ଲାଇଫ୍ ଦେଖବା କାଜେ ମଜା ନାଇଁ ଆସେ, ସେଥିର୍ ଲାଗି ମୁଇଁ ନାଇଟ୍ ଲାଇଫ୍ ଆଜ୍ ଲଗ୍ ଆଉ ନାଇଁ ଯେନ, ଯାହା ଦେଖିଲି ଦେଖିଲି, ଯାହା ହେଲା ହେଲା। ଆଉ ଭାଇ କାଣା ନାଇଟ୍ ଲାଇଫ୍ ଦେଖି ଯିବ ହୋ କହ? ତ ଦେଖ ଭାଇ, ଏନ ଯେନ୍ ହିସାବରେ ପଇସା ଏକ୍ସଚେଞ୍ଜ କରବାର୍ ଲାଗି ଭିଡ଼ ଜମେଇଛନ୍ ଯେ, ତ ସେଟା ଗୁଟେ କାଉଣ୍ଟର ଆଉ ଏଟା ଗୁଟେ କାଉଣ୍ଟର। ତ ମୁଇଁ ଅଧା ଘଣ୍ଟା ହେଲା ନା ଜଗିଛେଁ, ନାଇଁ ହେଇପାରବାର୍। ସେଥିରେ ଥିଲି ଯେ USD ନାଇଁ ତ କହୁଛନ୍। ତ ମତେ USD ନେବାର୍ ଅଛି, ମାନେ ଡଲରରେ ନେବାର୍ ଅଛି। କି ଇଣ୍ଡିଆ ଗଲେ ଇଟା ମାନେ ନାଇଁ ଚାଲେ, ସବୁ ଆଉ କମ୍ ଦାମ୍ ହେଇଯିବା। ଏନ ଗୁଟେ ମାର୍କେଟ ଅଛି, ସେ ମାର୍କେଟ ବି ଏକ୍ସପ୍ଲୋର କରିବୁ କିଛି ସମୟ ଭିତରେ। ତ ଭାଇ, ବହୁତ ପଇସା ବି ନାଇଁ ନା, କମ୍ ଅଛେ, ତ 400 ବି 500 ଟଙ୍କା ହେବା ଏଟା। ତ ମୁଇଁ ଏକ୍ସଚେଞ୍ଜ ନାଇଁ କରେଁ, ସେଥିର୍ ଲାଗି ମୁଇଁ ଯାଏସି କେଟା କିଣିଦେବି, ନାଇଁ ହେଲେ ଯେନ୍ ବୁକିଂ କରବି ସେଟା କରିଦେସି। ନାଇଁ ହେଲେ ଭାଇ, ମୋର୍ ପାଖେ କମ୍ବୋଡିଆନ୍ ରିଏଲ୍ ଅଛେ, ସେଟାକେ ମୁଇଁ କନଭର୍ଟ କରସି, ହେଟା 2-3 ହଜାର ହେବା, ସେଟା ପଛେ ହେଇପାରବା। ସାମନାରେ ଗୁଟେ ମାର୍କେଟ ଅଛେ, ଏଇ ମାର୍କେଟ ପଛେ ଚାଲ ଦେଖମୁ କାଣା ସବୁ ଅଛେ ଯେ। ତ ଦେଖି ପାରୁଥିବ, ଇ ହିସାବରେ ଗୁଟେ ମାର୍କେଟ ଲାଗିଛେ, ଯେନ୍ନ କି ଟୁରିଷ୍ଟ ମାନେ ବହୁତ ଅଛନ୍ ଭାଇ। ଆଉ ଏଟା କୋକୋନଟ୍ ଅଛେ, ତ କୋକୋନଟ୍ କେତେ ଥାଉଜେଣ୍ଡ, କୋକୋନଟ୍ ନେଲେ କରିଯିବି। ଆଉ ଏନ ଗୁଟେ ଅଜବ ପ୍ରକାରର ଫଲ୍ ଅଛେ, ଦେଖ ଭାଇ, ଏଟା ଗୁଟେ ଅଲଗା ପ୍ରକାରର ଫଲ୍ ହେ, କେନ୍ଦୁ କେନ୍ଦୁ ବାର ଦିଶୁଛେ। ଆଉ ଏଟା ଆମ୍ ହେ, ଛୋଟ ଛୋଟ ଆମ୍। ଆଉ ଏଟା ସପେଟା ହେ। ତ ଦେଖ, ଏଇ ହିସାବରେ ଫଲ୍ ମାନେ ଅଛେ। ଆଉ କୋକୋନଟ୍‌କେ ପୁରାପୁରି ଚାନି କରି ଏମିତି ବନେଇଛନ୍। ମାର୍କେଟରେ ଟିକେ ଏକ୍ସପ୍ଲୋର କର୍ମା, କାଣା ସବୁ ଅଛେ ଯେ ଭାଇ। ତ ଦେଖ, ମାର୍କେଟରେ ଏଇ ପ୍ରକାରରେ ଅଛେ, ଏଟା ଅର୍ନାମେଣ୍ଟାଲ୍ସ ମାନେ କାଣା ମାନେ ଅଛେ, ତ ଦେଖି ପାରୁଥିବ ଭାଇ। ମାର୍କେଟର ନାଁ କେନା ହେ ଯେ ମୁଇଁ ବି ନି ଜାନେ। ସେନ୍ତି ପଲେଇ ଆସିଛେ, ମନି ଏକ୍ସଚେଞ୍ଜ ଅଫିସ୍ ଦେଖିଲି ଗୁଗଲ ମ୍ୟାପ୍‌ରେ, ତାରପରେ ଦେଖିଲି ଯେ ଏନେ ଗୋଟେ ମାର୍କେଟ ଅଛେ, ତ ସେଥିର୍ ଲାଗି ଘୁମବା କାଜେ ଆସିଛେ ଭାଇ। ହେନ୍ତି ତ ପଇସା ନାଇଁ ନା, ଆଉ କାଣା କିଣବି କହ। ଛୁଆମାନଙ୍କର ଲାଗି ପ୍ୟାଣ୍ଟ ସାର୍ଟ ଅଛେ ଭାଇ, ଏଟା ଦେଖ। କିଛି ଗୋଟେ ୟୁନିକ୍ ଜିନିଷ୍ ଦେଖବାକେ ମିଲଲା ବେଲେ ତ କିଣବି, ନାଇଁ ହେଲେ ନାଇଁ। କାର ଗାଡ଼ି ମାନେ କିଣୁଛି ତ ବୋଲୁଛେ ଯେ ବଦରି ଲାଗି ହେଲେ କାଣା କରବ, ଏନ ତ ବହୁତ ବହୁତ ରେଟ୍ ନେବେ ଭାଇ। ହଁ। ବହୁତ ବଡ଼ ଅଛେ ମାର୍କେଟ। ଇଆଡ଼େ ନାଇଁ ଯାଉଁ, ଇଆଡ଼େ ଦେଖ ପଛେ। ଏଟା ମାନେ ହାତେ ନେ ପିନ୍ଧବା ମାଲି ମାନେ ଅଛେ। ତ ଏଟା କଫି ଅଛେ, ଡ୍ରାଏ ଫ୍ରୁଟ୍ସ ମାନେ ଅଛେ, ବହୁତ କିଛି ଅଛେ। ତ ଏତେ ଦୂର କାଣା ବୋହି ନେବ ଏତେ ଓଜନଟାକେ? ଆଉ ଆମର୍ ଆଡ଼େ କଫି ପିଇବାରଟା ତ ବହୁତ କମ୍ ହେ। ଚାହା, ନାଲି ଚାହା କେଡ଼େ ସୁଆଦରେ ପିଉଛନ୍ ଆଉ କଫି ପିଇସ କହ। ମାନେ ଲାଲି ଚାହାର ସୁଆଦ ନାଇଁ ପାବାର୍ ତାକେ ଏନର୍ ଲୋକ୍, ସେଥିର୍ ଲାଗି ଚାହା ନି ପିଉ। ଆଉ ଗରମ ଲାଗୁଥିବା ସେମାନକେ ଭାଇ। ଇଟା ଗୋଟେ ଦେଖ, ବଡ଼ ବଡ଼ ସନ୍ତରା ଅଛେ, ବଡ଼ ବଡ଼ ସନ୍ତରା ଏଟା। ବଡ଼ ମାର୍କେଟ ହେ ଭାଇ, ବହୁତ ବଡ଼ ମାର୍କେଟ ହେ, ବହୁତ ବହୁତ ବଡ଼ ମାର୍କେଟ। କେନ ସମ୍ବି କେନ ବାହାରବି କିଛି ଜାଣି ନାଇଁ ପାରୁଛେ। क्या खरीदोगे भाई, यहाँ कुछ नहीं खरीदना चाहिए। Chị, bán đuổi không em với? Bằng sừng á. Màu tím là màu này đẹp nè. Cái gì nữa đang chi vậy? ଅଧିକାଂଶ ଫାଷ୍ଟ କପି ଅଛେ ଭାଇ, ଯେନ୍ ବି ମୁଇଁ ଦେଖୁଛେଁ ଫାଷ୍ଟ କପି ଦେଖବାକେ ମିଲୁଛେ ଅଧିକ। ଆଉ କାଣା କିଣବ ଏନ୍ତି କହ? ନାଇଁ ପିନ୍ଧଲେ ନାଇଁ, ପଛେ ପିନ୍ଧ ଆଉ ନାଇଁ କିଣ। ଲେଡ଼ିଜ୍ ମାନଙ୍କର ଆଡ଼କେ ପଲେଇ ଆସିଲି ମୁଇଁ। ତ ଭାଇ, ତମେ ଆସୁଛ ବେଲେ ମୁଇଁ ତ କହେବି ଯେ ଭିଏତନାମର ଏନ୍ତି ମାର୍କେଟ ମାନକେ ତମେ ନାଇଁ ଆସବାର୍ କଥା। ହିନସ୍ତା ଭାଇ, ଆମର ସେ ରୋଡ ତରା ତରା ଯେନ୍ ସାମାନ ମାନେ ବିକସନ୍, ସେମାନେ ଭଲ୍ ଟା ମାନେ ବିକସନ୍, ହେଲେ ଇ ମାନେ ତ ତାର୍ ବି ଆଉ ଅଜବ ଟା ବିକୁଛନ୍ ଭାଇ। ବେଲେ ଫାଷ୍ଟ କପି ବନେଇ ଦେଇଛନ୍ ଆଉ ବିକୁଛନ୍ ଭାଇ। ତ ରୋଡ ତରାଟା ମାନେ ପଛେ କିଣମୁ, କାଏଁ କି ବିଚରା ମାନେ ଆମର ଇଣ୍ଡିଆଟା ମାନେ ଯେନ୍ ଅଛନ୍, ସେମାନକେ ଦୁଇ ପଇସା ମିଲବା। ହେଲେ ଇ ମନରଟା କିଣି କରି କାଣା କରମୁ କହ? ଆଉ ଭାଇ, ଏନର୍ ପାଗ୍ ବାର ବାର କେ ବଦଲୁଥିସି ଦେଖ, ବର୍ଷା ହେବାକେ ଯାଉଛେ। ତ ମୁଇଁ ଲଗନୁ ବୁକିଂ କରସି ଗାଡ଼ି ଆଉ ପଲାବି ଏୟାରପୋର୍ଟ। ତ ଭାଇ, ଏନେ ଗୋଟେ ୟୁନିକ୍ ପ୍ରକାରର ଭାତ ଦେଖବାକେ ମିଲୁଛେ। ତ ଦେଖିପାରୁଥିବ, ଲାଲ ଭାତ ଅଛେ, ଏଇଟା ଗୋଟେ ଭାତ ଅଛେ, ସେଟା ଗୋଟେ ଭାତ ଅଛେ, ସବୁ ଅଲଗା ଅଲଗା ପ୍ରକାରର ଭାତ ଅଛେ। ତ ଏଟାକେ ଦେଖିକରି ଆମର ଏନର୍ ଟୁରିଷ୍ଟ ମାନେ ବି ଭିଡ଼ିଓ ଫଟୋ କାଢୁଛନ୍, ଦେଖିପାରୁଥିବ ଭାଇ, ୟୁନିକ୍ ଅଛେ ବୋଲିକରି। ତ ମୁଇଁ ପଚରାସି କେତେ ଟଙ୍କାରେ ଯେ, ଖାଇ ଦେଖବି, କାଏଁ ଯେ କି ଭଲ୍ ଦିଶୁଛେ ଭାଇ, ତ ସୁନ୍ଦର ଦିଶୁଛେ। ତ ଦେଖ, ବହୁତ ସୁନ୍ଦର ଦିଶୁଛେ। Sticky rice. Yes, sticky rice. And rice, no different. And rice, bean, sugar, coconut. Okay, okay. How much? 50. 50,000. 50,000. Okay. Vietnam dong. Okay, okay. Coconut milk. Yeah. Coconut. Oh, yeah. ତ ଗୋଟେ ବହୁତ ବଢ଼ିଆ କରି ବନଉଛନ୍ ଭାଇ। ତ I think ଏଟା ଟେଷ୍ଟି ହେଇଥିବା, ବହୁତ ସୁନ୍ଦର ଦିଶୁଛେ। ତ ମୁଇଁ ଖାଇସି ଆଉ କହେବି ତମକୁ ମାନେ। Okay, thank you. ତ ଦେଖ ଭାଇ, ଏଟା ଯେନ୍ ଷ୍ଟିକି ରାଇସ୍ଟା କିଣିଥିଲି ଯେ କେନ୍ ହିସାବରେ ବନେଇଛନ୍, ମୁଇଁ ଦେଖଉଛେ ତମକୁ। ତ ଏଇଟା ଦେଇଛନ୍, ନଡ଼ିଆ ମିଶେଇଛନ୍, ତାରପରେ ରାଇସ୍ ଅଛେ ଦୁଇ ପ୍ରକାରର, ଗୋଟେ ବ୍ରାଉନ୍ ରାଇସ୍ ଆଉ ଗୋଟେ ହେଲା ଆମର ଧଲା ରାଇସ୍। ତ ଦେଖୁଁ କେନ୍ତା ଲାଗୁଛେ ଯେ। ଗୁଡ୍। ବାଃ ଭାଇ, ଭଲ୍ ଅଛେ। ଏକ ନମ୍ବର ବନେଇଛେ ଭାଇ, ମାନବାକେ ପଡ଼ବା, ଏକ ନମ୍ବର। ତ ଏଇଟା ଚାଓ ବେନ୍ ଥାନ୍ ବୋଲିକରି ଗୁଟେ ମାର୍କେଟ ଅଛେ, ତ ଏଇ ଜାଗାକେ ନିହାତି ଭାବରେ ଆସବ। ହେଲେ ଏନେ ପ୍ରାଇସ୍‌ରେ କାଣା ମିଲସି କି ଭଲ୍ ଭଲ୍ ଜିନିଷ୍ ମାନେ ନାଇଁ ମିଲେ ନା ୟାର, ଯେନ୍ଟା କି ଡୁପ୍ଲିକେଟ୍ ମାନେ ଫାର୍ଷ୍ଟ କପି ମିଲସି। ଏଟା ହଉଛେ ତାର ମେନ୍ କଥା। ଗାଡ଼ି ବାଲା ମତେ ଡଗରେ ଡଗରେ ପାଗଲ ହଉଛେ, ମୁଇଁ ଗାଡ଼ି ବାଲାକେ ଡଗରେ ଡଗରେ ପାଗଲ ହଉଛେ। ମାନେ ନା ତ ସେ ଇଂଲିଶ କହିପାରୁଛେ, ନା କେନ୍ ଜାଗାନେ ଅଛେ ସେଟା କହି ନି ପାରବାର୍। କଲ୍ କଲେ ଆକର ବି କାଣା ବୋଲଛେ, ଛିଙ୍ଗ ଛାଓ ମାଓ ଥାଙ୍ଗ ଥାଙ୍ଗ କହୁଛେ। ସେ ଛିଙ୍ଗ ଛା ଛେ ଛୁଙ୍ଗ ଛାଙ୍ଗ କରୁଛେ, ମୁଇଁ ବି ଥିଙ୍ଗ ଥାଓ ମାଏ ଛେଙ୍ଗ ଛାଙ୍ଗ କରିଦେଉଛେ। ଆର୍ କାଣା, ମୁଇଁ ତ ବୁଝି ନି ପାରେ ତାର୍ କଥାକେ, କାଣା କହେବି ତା କହ। ତ ଭାଇ, ଇଟା ଗୁଟେ ଯେନ୍ ଜାଗାଟା ଅଛେ ଭାଇ, ଗୁଟେ ବନା ଯାଇଛେ ମାର୍କେଟ, ହେଲେ ଏନ ଫାର୍ଷ୍ଟ କପି ଜାଦା କରି ମିଲସି। ତ ଭାଇ, ଇହାଦେ ମୁଇଁ ପୁରାପୁରି ଭଲ୍ ଜାଗାରେ ଅଛେଁ, ଆଉ ଏଇ ଜାଗାକେ ଆସିଛି କି ନାଇଁ ଯେ ଦେଖସି। ଗାଡ଼ି ଏନ ତ ଆସବାର୍ କଥା ଭାଇ, ଏଟା କେନ୍ କି ଏଟା ଜେବ୍ରା କ୍ରସ୍ ବି ଅଛେ ଆଉ ଗାଡ଼ି ମାନେ ବି ଯାଉଛେ। ତ ଏଟାକେ ଆଉ କେତେ କହି ଭାଇ, ତ ନାଇଁ ହେଲେ ମୁଇଁ ଏନ୍ତି ଗ୍ରାବ୍ ମାନେ ଏନ୍ତି ଗାଡ଼ିରେ ବୁକିଂ କରବି, ନାଇଁ ହେଲେ ଏଥିରେ ବୁକିଂ କରବି ଆର୍ ଚାଲବି ନା। କେତେ ଜଗିଥିବ କହ? Total 10,000 dong. Driver cancel after waiting more than 5 minutes. ତ ଭାଇ, ସେ ଲୋକ୍ ନାଇଁ ଆସଲା, ତ ବାଇକ୍‌ରେ ଇହାଦେ ଦେଖୁଛେଁ କାଣା କହୁଛନ୍ ଯେ। ଏୟାରପୋର୍ଟ। ଟର୍ମିନାଲ 2। I know. You know how many dong? 50 dong. 50 dong. ତ ଭାଇ, 50,000 ଡଙ୍ଗରେ ଛାଡ଼ବା କାଜେ କହିଛନ୍, ଦେଖାଯାଉ କେତେବେଲେ କେତେ ଦୂର ପଦେ ଛାଣୁଛନ୍ ଯେ। Okay, let's go. ଏଟା ହଉଛେ ସେ ବଜାର, ଦେଖ, ଇ ବଜାରରେ ଆସିକରି କିଣାକୁଣି କରିପାରବ। ଏନା 7-Eleven ଅଛେ, 7-Elevenରେ ଖିଆଖୁଇ କରିପାରବ। ପୁରାପୁରି ମସ୍ତ ମସ୍ତ ଖାନା 7-Elevenରେ ମିଲିଯିବା। ତ ଥାଇଲାଣ୍ଡରେ ଭଲ୍ ଖାନା ମିଲସି। ଏନା ଟିକେ କାଣା ହେସି କି, ଟିକେ ଅଲଗ୍ ପ୍ରକାର ରହେସି। Continue for 1.5 kilometers. Continue straight. Continue for 3 kilometers. ତ ଭାଇ, ଟର୍ମିନାଲ 2କେ ଯିବାର ଅଛେ ମତେ, ଆଉ ମୁଇଁ ପହଞ୍ଚି ଯାଇଛେଁ ଏୟାରପୋର୍ଟକେ। ତ ଭାଇ, ବହୁତ ବଡ଼ ଏୟାରପୋର୍ଟ ହେଇଥିବା ମୋର ଅନୁସାରେ। ତ ଦେଖାଯାଉ କେଡ଼େ ବଡ଼ ଅଛି। ସବୁ ଅଣ୍ଡରଗ୍ରାଉଣ୍ଡରେ ତଲେ ଚାଲିଛେ ଭାଇ, ଦେଖ। ଯେନ୍ ହିସାବରେ କୋଲାହଲ ହଉଛନ୍ ନା, ଆଉ କାଣା କହିବି, ଶୁନି ଶୁନି ପାଗଲ ଲାଗିଯାଉଛି। ବସବା କାଜେ ଜାଗା ଟିକେ ବି ନାଇଁ ମିଲବାର୍, ତ ସେଥିର୍ ଲାଗି ମୁଇଁ ବୁଲୁଛେଁ, ନାଇଁ ହେଲେ ଗୁଟେ ଲୋକ୍ ବସତି ବି। ତ ଭାଇ, ଟିକେଟ୍ ସବୁ ଦେଖିକରି ଇମିଗ୍ରେସନ୍ କ୍ଲିୟର୍ ହେଇସାରିଛେ। ଆଉ ଇହାଦେ ମୁଇଁ ଯାଉଛେଁ 9 ନମ୍ବର ଗେଟ୍ ଆଡ଼କେ। 2 ବାଜି କରି 20 ମିନିଟ୍ ହେଲାନ, ଆଉ 2 ବାଜି କରି 40 ମିନିଟ୍ ଛାଡ଼ବା ଭାଇ, ଆଉ 20 ମିନିଟ୍ ଅପେକ୍ଷା କରବାକେ ପଡ଼ବା, ଆଉ ସକାଳରେ ପହଞ୍ଚାବା। କେତେ ମିନିଟ୍ରେ ପହଞ୍ଚାବା? ହଁ, ସକାଳରେ ପହଞ୍ଚାବା, ବୋଇଲେ 3 ଘଣ୍ଟା, 3.5 ଘଣ୍ଟା ଲାଗ୍ବା। ତ ଦେଖ, ଅନ୍ଧାରରେ ଆଉ କାଣା ଦେଖାବି, ଏତେ ଖାଲି ଦେଖି ପାରବ। 2000 years later. ତ ଇହାଦେ ମୁଇଁ ଫାଇନାଲି କୋଲକାତା ପହଞ୍ଚି ଯାଇଛେଁ। ତ ଭିଏତନାମ ହୋ ଚି ମିନ୍ ସିଟିରୁ କୋଲକାତା ନେତାଜୀ ଇଣ୍ଟରନ୍ୟାସନାଲ ଏୟାରପୋର୍ଟକେ ଆସଲା ପରେ ପହେଲା ତ ଟ୍ୟାକ୍ସିରେ ଆସିଥିଲି 200 ଟଙ୍କା ଦେଇକରି, ତାପରେ ବସ୍ରେ 3-4 କିଲୋମିଟର ଲାଗି 10 ଟଙ୍କା ଦେଳିଆରେ ଆସିଛେଁ। ତ ରେଲୱେ ଷ୍ଟେସନ୍ ତ ମୁଇଁ ଦେଖୁଛେଁ ଏନର୍ ନଜାରା ଆଉ ଭିଏତନାମ, ଥାଇଲାଣ୍ଡ କେନ୍ ହିସାବରେ ଥିଲା। ତ ଦେଖ ଭାଇ, ଏନର୍ ବ୍ୟବସ୍ଥା ଦେଖି ପାରୁଥିବ, କେନ୍ ହିସାବରେ ସାଇକେଲ ଅଛେ, ଆଉ କଚରା ଜୁଟ୍ ଦେଖି ପାରୁଥିବ, ରାସ୍ତା ଦେଖ ଭାଇ। ଆଉ ଭିଏତନାମ, ଥାଇଲାଣ୍ଡ ଦେଖ, ମାନବାକେ ପଡ଼ବା ଏନର୍ ମମତା ଦିଦିକେ। ତ ଆମର ଇଣ୍ଡିଆରେ ବହୁତ ଜାଗାରେ ଏନ୍ତି ଭାଇ। ତ ଦେଖ, ଇ କୁସେର ଖୋଉ ମନକେ ବି ସଲାମ, ଆଉ ଇ କୁସେର ବିକୁ ମନକେ ବି ସଲାମ ଭାଇ, ଯେନ୍ ହିସାବରେ ରଖିଛନ୍ ଯେ। ଦେଖ ଏଟା, ଏଟା ମୁତବାର ସିଷ୍ଟମ୍ ଦେଖ ଭାଇ। ତ ସରକାର ଇମାନଙ୍କର ଲାଗି ନା ବ୍ୟବସ୍ଥା କରିଛେ, ନା ଲୋକମାନେ ବି ସୁଧରୁଛନ୍ ଭାଇ। ତ ଇ ହିସାବରେ ଅଛେ। तो क्या यार, ऐसे होगा क्या डेवलपमेंट इंडिया का? तो देखिए, ତ ଦେଖ ଭାଇ, ଏଟା ହଉଛେ ଇଣ୍ଡିଆ। ଓ ଭାଇ, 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 ଦେଖିକରି ପୁରାପୁରି ଦିମାଗ ଖରାପ। ମୁତା ମୁତି ପକେଇଛ ଯେ ଘଟ ଘଟ ବିସର ମାରି ଯାଉଛେ। हमारे यहाँ ऐसा ही होता है। ୟା ଭାଇ। ତ ଦେଖ, ଏଟା ହଉଛେ କୋଲକାତାର ହାଲ ଭାଇ, ହାୱଡ଼ା ରେଲୱେ ଷ୍ଟେସନ ପାଖରେ ଦେଖ। ପୁରା ଭାଇ ଗନ୍ଧା, ପୁରା ଗନ୍ଧା, ଆଉ କିଛି ନାଇଁ। ଦେଖ, ଏ ହିସାବରେ ଅଛେ ଏଟା। ତ ଏଟା ହଉଛେ କୋଲକାତା। You can see the view of Kolkata भाई, क्या नज़ारा है। ଏଟା ହଉଛେ ରେଲ ଷ୍ଟେସନ, ଗେଟ୍ ନମ୍ବର 2 ଭାଇ। ଚାଲ ରେଲ ଷ୍ଟେସନକେ ଯିମା ଭାଇ। ଆଉ ଏଥିରେ ଆସବେ ବାହାର ଦେଶର ଲୋକ ବେଲେ କାଣା କହେବେ କହ? ଭଜନ କୀର୍ତ୍ତନ ଚାଲିଛେ, ହେଲେ ଏନେ ଯେନ୍ ହିସାବରେ ରେଲ ଷ୍ଟେସନଟା ଅଛେ ଆଉ ଇ ସହରଟା ଅଛେ ଯେ ଆଉ କାଣା କହି, ଭଜନ କୀର୍ତ୍ତନ ଯେତେ ଚାଲଲେ ହେଲେ କାଣା କରବ, ପୁରାପୁରି ଭଲ୍ ନାଇଁ ଥିଲେ କହ। ବହୁତ ତଫାତ୍ ଭାଇ, ବହୁତ ତଫାତ୍ ଦେଖିପାରୁଥିବ। ଭିଏତନାମ, ଥାଇଲାଣ୍ଡ ଦେଖ ଆଉ ଏନ ଦେଖ, କାଣା ତମେ ଦେଖିପାରୁଛ। ତ ଏନେ ବିଜନେସ୍ କରବାକେ ଯେ ଲୋକ୍ ଏତେ ବିଜି ହେଇଯାଉଛନ୍, ଯେନ୍ତା ପାରଲେ ସେନ୍ତି ବିକା ବିକି ଦଉଛନ୍। ଏଟା ଯଦି ଭିଏତନାମ, ଥାଇଲାଣ୍ଡ ହେତା ବେଲେ ତାଙ୍କର୍ ଲାଇନ୍ ଲାଇନ୍ ହିସାବରେ ପୁରାପୁରି ସଫା ସୁତରା ହେଇକରି, ପୁରାପୁରି ହାଇଜେନିକ୍‌ରେ, ପୁରାପୁରି ମେଣ୍ଟେନାନ୍ସ କରି କରି ବିକତେ ଭାଇ। ତ ଏଇ ଆଡ଼େ ଦେଖ, ଏଟା ଯେନ୍ ଲେନ୍‌ଟା ଅଛେ ବା ଯେନ୍ ଲାଇନ୍‌ଟା ଅଛେ, ସେଥିରେ ଲୋକମାନେ ବିକା ବିକି ପକଉଛନ୍। ଇଆଡ଼େ ଦେଖ, ପୁରାପୁରି ପାନ ମସଲା ଖେଇକରି ପୁରାପୁରି ଉପଦ୍ରବ ମଚେଇ ଦେଇଛନ୍। ଏଟା ଦେଖ, ଆଉ ଏନ ବି ଲୋକମାନେ ବସିଛନ୍, ବବା ଆଡ଼େ ଯାଉଛନ୍, ଦେଖି ପାରୁଥିବ। ବାହ ଭାଇ, ଲୋକ୍ ଦେଖ, ବିଜି ସହରକେ ବିଜିକେ ବିଜି ବି, ଆଉ ଲୋକ୍ ବି ଯେନ୍ ତୋଡ଼େ ଆନା ଜାନା ହେଇଯାଉଛନ୍, ଆଉ କାଣା କହେବି ତା। ଓହୋ ହୋ। What a city यार, କୋଲକାତା ଦେଖିକରି ପୁରାପୁରି ଦିଲ ଖୁଶ ଲାଗିଗଲା। ଷ୍ଟେସନ ବି ଯେନ୍ ହିସାବରେ ଅଛେ ଯେ କେନ କାଉଣ୍ଟର, କେନ କାଣା ଅଛେ ଯେ କିଛି ଜଣା ନାଇଁ ପଡ଼େ ଭାଇ। ପହଲା ପହଲା ତମେ ଆସଲ ବେଲେ କନଫ୍ୟୁଜ ହେଇଯିବ। ତ ଦେଖ, ବାପ ରେ ବାପ, ଇମାନକେ ତ ଦେଖିକରି ମୋର୍ ଦିମାଗ ଖରାପ ହେଇଗଲା ନା ଭାଇ। What is it यार, क्या हो रहा है भाई? What is happening in this Kolkata? ना लोगों के लिए बैठने के लिए जगह है, ना लोगों के लिए सोने के लिए, हगने मूतने के लिए जगह है, कुछ भी नहीं है भाई। बिल्कुल ऐसा ही है जैसे कि क्या बताइए यार, ये क्या बाजार है या क्या है? बाजार है या रेलवे स्टेशन है या बस स्टेशन है, कुछ पता नहीं चल रहा है भाई। पहली बार मैंने ऐसे रेल स्टेशन देख रहा हूँ जहाँ पे कि इतने सारे लोग भगदड़ मचा रहे हैं। यहाँ से अच्छा तो बस में जाना अच्छा है भाई। टिकट काउंटर किधर है भैया? टिकट काउंटर इधर। देखता हूँ भाई, टिकट काउंटर किधर है, मुझे तो मिल नहीं रहा है। ମୁଇଁ ଯାଉଛେଁ ବାଲେଶ୍ୱର ଏବଂ ବାଲେଶ୍ୱରରୁ ମୁଇଁ ହିଚହାଇକିଂ କରତେ କରତେ ଯେନ୍ଟା କି ମୁଇଁ ମୋର୍ ଘରକେ ଯିବି। ତ ଦେଖ, ଇଆଡ଼େ ଦେଖିପାରୁଥିବ ଯେ ଇଟା କେନ୍ତା ପଡ଼ିଛେ, ଆଉ ଇ ଜାଗାଟା ହଉଛେ ସହଯୋଗ କେନ୍ଦ୍ର ବା ଯେନ୍ନ କି ତମକେ ରେଲୱେର ଇନଫରମେସନ୍ ମିଳିଯିବା ବା ଟିକେଟ୍ ବାବଦରେ ତମେ ପଚରା ଉଚରା କରିପାରବ। ତ ଦେଖ, ଇ ହିସାବରେ ରହିଛେ, ଟିପା ଲୁହା ଲଗ୍ନୁ ଏମିତି ରହିଛେ ଭାଇ। ତାପରେ ଦେଖ, ଏଟା ଯେନ୍ଟା କି ତାର୍ ଚାର୍ଟ ବୋର୍ଡଟା ରହିଛେ, ଏନ ବି ତାର୍ ସୋର୍ ସୁଦର କିଛି ନାଇଁ, ଇ ହିସାବରେ ରହିଛେ ଭାଇ। ତ ଥାଇଲାଣ୍ଡ, ଭିଏତନାମ ଯିକରି ଆସଲା ପରେ ଏନେ ଦେଖଲା ପରେ ବହୁତ ଗୋଲଗୋଲା ବି ଲାଗୁଛେ। ଆଉ ମାନବାକେ ପଡ଼ବା ଏନର୍ ସରକାରକେ, ଭାରତ ସରକାରକେ ଏବଂ ଯେନ୍ଟା କି ଏନର୍ ଷ୍ଟେଟ୍ ଗଭର୍ନମେଣ୍ଟକେ। ତ ଦେଖ ଭାଇ, ଲୋକମାନେ କେନ୍ ହିସାବରେ ପରା ପରିଛନ୍। ଆଉ ଇ ଏନର୍ ବଜାର ଯଦି କହେବି ନା, ତ କାଣା କହେବି ଭାଇ, ଆଉ ରୋଡ଼ ତରା ତରା ଏନ୍ତି ହିସାବରେ ମୁତା ମୁତି ପକେଇଛନ୍, ହଗା ମୁତା କରି ପକେଇଛନ୍ ଯେ ଦେଖଲେ ଖରାପ ଲାଗ୍ସି ଭାଇ। ତେନେ ବି ଏନେ ଲୋକମାନେ ଜୋ ଠୁସା ଠୁସି ଦଉଛନ୍, ଜୋ ଖିଆ ଖେଇ ଦଉଛନ୍। ତ ଦେଖ, ଏଟା ହଉଛେ ଏନର୍ ନଜାରା। वाह, क्या सीन है भाई, क्या सीन है! वाह, क्या सीन है! ତ ମୋର୍ ଟ୍ରେନ୍ ଅଛେ ଲଗ୍ନୁ 8 ବାଜି କରି 25 ମିନିଟ୍ରେ ଏବଂ ବାଲେଶ୍ୱରରେ ପହଞ୍ଚବା 11:25ରେ। ତ ପ୍ଲାଟଫର୍ମ ନମ୍ବର 21 ଖୋଜଛି କେନ୍ ଲଗେ ଅଛେ ଯେ, ବହୁତ ବଡ଼ ରେଲୱେ ଷ୍ଟେସନ୍ ହେ, ଖୋଜବାକେ ପଡ଼ବା। ଏନର୍ ହାଲତ ଦେଖ ଭାଇ, ହାଲତ ଦେଖ, ଏଟା ରେଲୱେ ଷ୍ଟେସନ୍। ଓ ହୋ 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 ରେ, ଛି ଛା ଛି, ଛି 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 ରେ ନନି ଛି। ଛି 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 ରେ ରେଲ ଷ୍ଟେସନ୍, ଛି ରେ ଛି ରେ ଛି। ଛି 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 ରେ କୋଲକାତାର ନେତା ମନ୍ତ୍ରୀ, ଛି। ଛି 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 ରେ ଛି ରେ ଛି ରେ ଛି ରେ ଛି। ଏନେ 17ନୁ, ଇଆଡ଼େ 17 ଅଛେ, ଇଆଡ଼େ 23 ଅଛେ। ଦେଖୁଁ, କେନ୍ ଆଡ଼େ 17 ଆର୍ କେନ୍ ଲଗେ 23 ଅଛେ ଯେ, ଏକଟୁ 15 ଅଛେ। What is it, yaar? This is called ଛି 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 ରେ ନନି ଛି। ଛାଡ଼ ହୋ, ଏମାନକେ କହିକରି ଆଉ କାଣା ହେତା। ଚାଲ, ବସ୍ମା ଆମର୍ ଟ୍ରେନ୍ ଟ୍ରୁନା ଟିକେ ଖୋଜ୍ମା ହେଲେ। କେତେ ମେହନତ କରବାକେ ପଡୁଛେ ଭାଇ, ନା ଚକା ଅଛେ ନା କିଛିଟା ଅଛେ। ତ ଯେନ୍ ମାନେ କାମ କରୁଛନ୍, ସେମାନେ ଘିଚି ଘିଚି ଏକା ମରୁଛନ୍। ଏଟା ଚାକରି କୁହାଯିବା କି କୁଲି କୁହାଯିବା ଯେ ମୁଇଁ ବୁଝି ନାଇଁ ପାରେ ଭାଇ। Platform number 10 and 7 are. କୋଲକାତାର ଟ୍ରେନ୍ ଆଉ ଏନର୍ ଜର୍ଣ୍ଣି ଥରେ କଲ ମାନେ ଭୁଲି ନାଇଁ ପାର। କୋଲକାତା ହେଉଛେ ଗୁଟେ ଏନ୍ତି ସହର, ଯେନ୍ଟା ହେଉଛେ ଗୁଟେ ବିଜି ସହର। ଲୋକ୍ ବି ଜାଦା, ଟ୍ରେନ୍ ବି ଜାଦା, ଆଉ ଭିଡ଼ ବି ଜାଦା। ଏନର୍ ଲୋକ୍ ଯେନ୍ ହିସାବରେ ଥିସନ୍, ଯେନ୍ ହିସାବରେ ଏନେ ପ୍ଲାଟଫର୍ମରେ ରହେସନ୍, ଦେଖିକରି ତମର୍ ମନ୍ ଗଦଗଦ ହେଇଯିବା। କେଁ ଯେ କି ଏତ୍କି ସୁବିଧା ଆଗରୁ କେନ୍ ସରକାର ନାଇଁ କରିଥିବା। ସରକାର ମାନେ ତମକେ ବାଦା ଦେସନ୍, ଭୋଟ୍ ବେଲେ ତମକେ ଭିନ୍ ଭିନ୍ କଥା କହେସନ୍, ଇଟା କର୍ମୁ ସେଟା କର୍ମୁ ବୋଲିକରି ବହୁତ କହେସନ୍, ଲାଷ୍ଟକେ ତମକେ ଥୁରଲେଇ ଦେସନ୍। ୟେସ୍, ଥୁରଲେଇ ଦେସନ୍। କାଏଁଥିର୍ କାଜେ ଥୁରଲାସନ୍? ଥୁରଲାବାର ମାନେ ହଉଛେ ଯେ ତମେ ମାନେ ପଏସା ଖାଏସ ଆଉ ଭୋଟ୍ ଦେସ, ସେଥିର୍ ଲାଗି ଏକା ଥୁରଲେଇ ଦେସନ୍। ଦେଖ, ଇଆଡ଼େ ଦେଖିପାରୁଛ ତ, ଏନେ ସିକ୍ୟୁରିଟି ଭାଇ ହଉ କି ଏନେ ରେଲର କର୍ମଚାରୀ ହଉ, କେନ୍ ହିସାବରେ ଗୋଲଗୋଲାରେ କାମ କରୁଛନ୍, ମାନେ ଦେଖିକରି ଲାଗୁଛେ କେନ୍ତା ତ, ନା ଚକା ଅଛେ, ନା ଡିଜିଟାଲ ସିଷ୍ଟମ୍ ଅଛେ। ଦେଶ କାହିଁନୁ କାହିଁକେ ଗଲାନା, ଭିଏତନାମ, ଥାଇଲାଣ୍ଡ, ଚୀନ୍, କାହିଁନୁ କାହିଁ ପଲେଇ ଗଲାନା, ହେଲେ ଆମର୍ ଏନ ଦେଖ, ଭାଡ଼ ଦୌଡ଼ ଜିନ୍ଦଗି ଚାଲିଛେ। ଇଥିରେ ଥରେ ଯଦି ଭାଇରସ୍ ଆସ୍ଲା ବେଲେ କେନ୍ତା ନାଇଁ ଆକ୍ରମଣ କରବା? ଥରେ ଯଦି ଚାଇନା ବନେଇଦେଲା, ଛାଡ଼ିଦେଲା, ମାନେ ପୁରାପୁରି ଧୁରକୁଟି ଯିବା, ମାନେ ଧୁରକୁଟି ଯିବା ଭାଇ। ଇଟା ହଉଛେ କୋଲକାତା। ଇଣ୍ଟରନ୍ୟାସନାଲ ଟ୍ରାଭେଲିଂ କଲା ପରେ ଭାଇ, ଫାଇନାଲି ମୁଇଁ ପହଞ୍ଚି ଯାଇଛେ ଆମର୍ ଓଡ଼ିଶା ବାଲେଶ୍ୱରକେ। ତ ସକାଲ ସକାଲ ମୁଇଁ ପହଞ୍ଚିଥିଲି ନେତାଜୀ ଇଣ୍ଟରନ୍ୟାସନାଲ ଏୟାରପୋର୍ଟ, ଆଉ ସେ ପାଖନୁ ଟ୍ରେନ୍ରେ ଆସିଥିଲି, ଆଉ ଟ୍ରେନ୍ରେ ଆସିକରି ଇହାଦେ ଏୟାରପୋର୍ଟରେ ଅଛେଁ। ତ ଇ ପାଖନୁ ଯାଏସି, ଆଉ କେନ୍ ପାଖେ ଗୁଟେ ପେଟ୍ରୋଲ ପମ୍ପରେ କ୍ୟାମ୍ପିଂ କରି କରି ରହେବି, ଆଉ କାଲକେ ପୁରୀ, ଭୁବନେଶ୍ୱର, କଟକ ଆଡ଼େ ଟ୍ରାଭେଲିଂ କରବି। ମାନେ ଇ ପାଖନୁ ତ ଆଜି ଲିଫ୍ଟ ନେସି, ଯେତେ ଦୂର ନେବାର କଥା ନି ପାରବି। ଦେଖସି କେତେ ଟାଇମ୍ ହେଲା ଯେ, ଆଉ ଇହାଦେ ଟାଇମ୍ ହେଇଗଲା ନା 12 ବାଜି କରି 35 ମିନିଟ୍। ସନ୍ଧ୍ୟା 6 ବଜା ପତେ ଯେତେ ଦୂର ଟ୍ରାଭେଲ୍ କରିପାରୁଛେଁ ଦେଖାଯାଉ। ତ ବ୍ରଶ୍ କରବି, ତାର୍ ପରେ ଗାଧା ଗୁଧି କରି କରି କେନ ଅଟେ ଯିକରି ରହେବି। So let's go from here. Balasore railway station ବହୁତ ସୁନ୍ଦର ଅଛେ ଭାଇ। ତ ଦେଖିପାରୁଥିବ କେନ୍ ହିସାବରେ ବନା ଯାଇଛେ। ଛୋଟ ଅଛେ ହେଲେ ବହୁତ ସୁନ୍ଦର, ବହୁତ ସୁନ୍ଦର, ଯେନ୍ଟା କି ନିଟ୍ ଆଣ୍ଡ କ୍ଲିନ୍ ରଖାଯାଇଛେ, ସେଥିର୍ ଲାଗି ମତେ ଭଲ ଲାଗଲା। ତ ଦେଖ, ଇଆଡ଼େ ଯେନ୍ଟା କି ରାସ୍ତା ଅଛେ, ଆଉ ରାସ୍ତାରୁ ଆଗକେ ଟିକେ ଗଲେ ତମେ ମେନ୍ ରାସ୍ତା ପାଇବ। ତ ଏ ପାଖେ ଧନ୍ୟବାଦ ଲେଖାଯାଇଛେ, thank you, and this is the exit point. ତ ଆଗକେ ଟିକେ ଯାଉଁ, ଆଉ ଏନ ତମେ ଯଦି ଅଟୋ ମାନେ ନେବାକେ ଚାହୁଁଛ ବେଲେ ଅଟୋ ମାନେ ବି ମିଲିଯିବା। ଅଟୋ ବାଲା ଭାଇ ମାନେ ଆସିକରି ଅଟୋ ତ ନେବ କେଁ କହୁଛନ୍। ତ ମୁଇଁ କହିଲି ଯେ ଲିଫ୍ଟରେ ଟ୍ରାଭେଲ୍ କରୁଛେଁ। ତ ଠିକ୍ ଅଛେ ଭାଇ, ତମେ କର କହିଲେ। ତ ଅଟୋ ମାନେ ବି ବାର ବାର ନାଇଁ କହେବା। ତ thank you so much to them. ତ ଭାଇ ଲଗେ ଦିଲ୍ଲୀ ମୈସୂର କୁଲଫି ବୋଲିକରି ଗୁଟେ ଏକ୍ଜିଟ୍ ପଏଣ୍ଟରେ ଦେଖବାକେ ମିଲଲା। ତ ବହୁତ ସୁନ୍ଦର ବନେଇଛନ୍, ଦେଖିପାରୁଥିବ। ତ ତମେ ଆସିଛ ବେଲେ ନିହାତି ଭାବରେ ଟ୍ରାଏ କର, 15 ଟଙ୍କା। ଆଉ ବହୁତ ବଢ଼ିଆ ପିସ୍ ଦେଇଛନ୍, ଆଉ ପୁରାପୁରି ମସ୍ତ କରି ରଖିଛନ୍। ଦେଖ, ହାଇଜେନିକ୍ ତରିକାରେ, ପୁରାପୁରି ସଫା ସୁତରା ଭାଇ। ତ thank you. ତ ଚାଲ, ଆମେ ଖାଇ ଖାଇ କରି ଯିମା। ସକାଲରୁ ପହଲା କରି ଏଟା ମୁଇଁ କହୁଛେଁ, ମାନେ 2 ବଜାର ଖାନା ଭାଇ ଇଟା। ଖାନା କି ପିନା ମୁଇଁ କହି ନି ପାରେ, ବଟ୍ କୁଲଫି ହେ, ଖାଉଛେଁ, ଚାବି ଚାବି ଖାଉଛେଁ। ପୁରୀ ଅଛେ ଇନୁ 254 କିଲୋମିଟର, ଆଉ ମୁଇଁ ଆଜି ସରୋପଥେ ଟ୍ରାଭେଲ୍ କରବି। ପହଲା ଯାଏସି କେନ୍ ହୋଟେଲ ଗୁଟେରେ ଖାଏବି, ତାର୍ ପରେ ଇଲଗନୁ ଟ୍ରାଭେଲ୍ କରବି। କାଏଁ ଯେ କି ଗଲା କାଲ୍ ଲଗନୁ ନାଇଁ ଖାବାର୍, ରାତିରେ ଖାଇଥିଲି 7-Elevenରେ, ବଟ୍ ଭାଇ ସେ ଭିଏତନାମର ଖାନା ଆଉ କାଣା କହେବି, ସବୁ ପ୍ରିମେଡ୍ ଥିଲା, ମାନେ ପୁରାପୁରି ଆଗରୁ ପ୍ରିମେଡ୍ କରି କରି ରଖାଯାଇଥିଲା, ତ ସେଟା ଏକା ଖାବାକେ ମିଲୁଥିଲା। ତ ଆଜି ପହଲା ଥର ଲାଗି ଇଣ୍ଡିଆନ୍ ଫୁଡ୍ ଖାବାକେ ମିଲବା, ଆଉ ଖାସ୍ କରି ବୋଇଲେ ଆମର ଓଡ଼ିଶାର ଖାନା। ଆଉ ଓଡ଼ିଶାର ଖାନା ତ ଜାନିଥିବ, ସବୁଠାରୁ ବଢ଼ିଆ ଖାନା। ତ ସେଥିର୍ ଲାଗି ମୁଇଁ ପହଲା ଓଡ଼ିଶାର ଖାନା ଖାଏସି। ବହୁତ ଦିନ ଯେନ୍ଟା କି ନନଭେଜ୍ ନନଭେଜ୍ ହେଇଗଲା, ତ ଆଜି ଯେନ୍ଟା କି ଭେଜ୍ ଖାନା ଖୁନି ଖାଇକରି ଯିମା। ତ ଦେଖ, ଏନ ହୋଟେଲ ମାନେ ଅଛେ, ଇଣ୍ଡିଆନ୍, ସାଉଥ୍ ଇଣ୍ଡିଆନ୍, ଚିକେନ୍ ଥାଲି, ଭେଜ୍ ମିଲ୍ ସବୁ ଅଛେ। ତ ଭେଜ୍ ମିଲ୍ 50 ଟଙ୍କାରେ ମିଲୁଛେ। ତ ମୁଇଁ ଚାଲସି। ତ ଦେଖିପାରୁଥିବ, ପାଖେ ଅଛେ South Indian multi Chinese restaurant। ତ 50 ଟଙ୍କାରେ ଭେଜ୍ ମିଲୁଛେ। ତ ଚାଲ ଭେଜ୍ ଖାମା। ଆଉ ଫିସ୍ ବି ଅଛେ, 70 ଟଙ୍କାରେ ମିଲବା, ଚିକେନ୍ 90ରେ ଅଛେ, ମଟନ୍ 180ରେ ଅଛେ। ତ let's go to this hotel and taste the food of it. ଚାଲ ଯିମା। ତ ଭାଇ, ରେଲୱେ ଷ୍ଟେସନ ପାଖେ ଗୋଟେ ବହୁତ ବଢ଼ିଆ ଏଟା ସୁବିଧା ଅଛେ, ହୋଟେଲ ବି ଅଛେ, ତାରପରେ ଏଟା ରେଷ୍ଟୁରାଣ୍ଟ ବି ହେ। ତ ଇହାଦେ ଯେନ୍ ମୁଇଁ ହୋଟେଲକେ ଆସିଛେଁ, ସେ ହୋଟେଲର ନାଁ ହଉଛେ South Indian Multi Chinese Restaurant। ଆଉ ଏନ ଯେନ୍ଟା କି ବହୁତ କମ୍ ଦାମରେ ଖାନା ମିଲୁଛେ। ତ ଯଦି ତମେ ରେଲୱେ ଷ୍ଟେସନରୁ ଆସୁଛ ବେଲେ ପହଲା ତମକେ ଏଇ ହୋଟେଲ ଦେଖବାକେ ମିଲବା। ତ ଭାଇ, ତମେ ଆସିପାରବ। ତ ଦେଖ, ମୁଇଁ ତାର ମେନୁ ଦେଖୁଛେ, ଦେଖ କେତେ ସୁନ୍ଦର ଭାଇ, ବହୁତ ଖାସ୍ ଅଛେ। ତ 100 ଟଙ୍କାରେ ସ୍ପେଶାଲ ଥାଲି ମିଳିଯାଉଛେ, ଇଣ୍ଡିଆନ୍ ମଲ୍ଟି ମଟନ୍ ଥାଲି 180 ଟଙ୍କାରେ ମିଳିଯାଉଛେ। ତାପରେ ଦେଖ ଭାଇ, ବହୁତ ବଢ଼ିଆ ବଢ଼ିଆ ଅଛେ ସବୁ, ଦେଖିପାର ତମେ, ପଚ୍ କରି କରି ପଡ଼ିପାର। ତ ଚାଲ, ମୁଇଁ ହାତ ପହଲା ସଫା କରିନି, ତାରପରେ ଏଟା ଖାଇବି। ତ 50 ଟଙ୍କାରେ ଦେଖ ଭାଇ, ଏନ ଏତ୍କି ଖାନା ମିଳିଯାଉଛେ। ହେଲେ ବାହାର ଦେଶ ଯିବ ବେଲେ ବହୁତ ଏକ୍ସପେନ୍ସିଭ୍, ବହୁତ ଖର୍ଚ୍ଚ ଆଏସି। ସେଥିର୍ ଲାଗି ତମେ ପହଲା ଓଡ଼ିଶା ଘୁମ, ଆଉ ଓଡ଼ିଶା ଘୁମି ଘୁମା ସାରିଲା ପରେ ପଇସା ପତ୍ର ହେଲା ବେଲେ ୱାର୍ଲଡ ଟ୍ରାଭେଲ୍ କର। ତ ଚାଲ ଖାଏମା। ଭାଇ, ଟେଷ୍ଟ ବି ଭଲ୍ ଅଛେ ଆଉ କ୍ୱାଣ୍ଟିଟି ବି ଭଲ୍ ମିଲୁଛେ। ଦେଖିପାରୁଥିବ କେତେ ସଫା ସୁତରା ଆଉ କେଡ଼େ ମସ୍ତ ଅଛେ। ମୁଇଁ ଗୁଟେ ପାର୍ ଖେଇ ସାରଲି ନା, ମାନେ ଗୁଟେ ବାଇଟ୍ ମାରି ସାରଲି ନା। ଚାରି ଚାରି ପ୍ରକାରର ଅଲଗା ଆଇଟମ୍ ମିଲୁଛେ, ତାର୍ ସାଙ୍ଗେ ଭାତ ଦେଖ। ତ ଯଦି ବାଲେଶ୍ୱର ଷ୍ଟେସନରେ ଆସିଛ କିମ୍ବା ବାଲେଶ୍ୱରର କେନ୍ସି ଦର୍ଶକ ବନ୍ଧୁ ଦେଖୁଛ ବେଲେ ନିହାତି ଭାବରେ ଏ ହୋଟେଲକେ ଆସବ। ତ ଭଲ୍ ଅଛେ, South Indian Multi Chinese Restaurant ବୋଲିକରି ଗୁଟେ ଅଛେ, ତ ଭଲ୍ ଅଛେ। ଭାଇ, ଏତେ କମ୍ ଦାମରେ ଏତେ ଭଲ୍ ଖାନା ମିଲବା ବୋଲିକରି ମୁଇଁ କେବେ ନି ଭାବିଥି, ଯେନ୍ଟା କି ବାଲେଶ୍ୱରରେ ମିଲୁଛେ, ଅଥେଣ୍ଟିକ୍ ଖାନା, ପୁରାପୁରି ମସ୍ତ କ୍ୱାଲିଟିରେ ବି। ତ thank you so much, South Indian Multi Chinese Restaurant. ତ ଯଦି ଆସ ବେଲେ ପୁରାପୁରି ବାଲେଶ୍ୱରର ରେଲୱେ ଷ୍ଟେସନର ଏକ୍ଜିଟ୍, ଯେନ୍ ଲଗେ କି ସ୍ୱାଗତମ ଲେଖା ହେଇଛେ, ଏଣ୍ଟର ଆଉ ଏକ୍ଜିଟ୍ର ସାମ୍ନାରେ ଅଛେ। ତ ଏଥିରେ ତମେ ଆସିକରି ଟ୍ରାଏ କରିପାରବ। ତ ବହୁତ ବଢ଼ିଆ ବଢ଼ିଆ ଖାନା ଭାଇ, ବହୁତ କମ୍ ଦାମରେ ମିଳିଯାଉଛେ। ଅଲଗା ରେଷ୍ଟୁରାଣ୍ଟରେ ତମକେ ନାଇଁ ହେଲେ ବି 200, 300, 400 ଏମିତି ଚାର୍ଜ କରବେ। ତ ମୁଇଁ ବହୁତ ଜାଗା ଟ୍ରାଭେଲ୍ କଲି ନା, ହେଲେ ପହଲା ଥର ଲାଗି ଲଗେ ଖାନା ଭଲ୍ ଲାଗୁଛେ। Thank you ଭାଇ। ଆପଣଙ୍କର ଚ୍ୟାନେଲ୍? Hitch hiking man.